ହେଲୋ ଗାଇସ୍, ଜୁହାର, ଜୟ ମା ସମଲେଇ। Most welcome to back the my new Sambalpuri. ଆରୁ ଆଜ୍ କେ ମୁଇଁ ତମକୁ ଦେଖାମି ଆମର ଭେଣ୍ଡି ଚାଷ କେନ୍ତା କରି ଆମେ କରିଛୁ। ତ ଗାଇସ୍, ଆମର ଭେଣ୍ଡି ଚାଷ କରବାର ଆମକୁ 22 ଦିନ ହେଇଗଲାନ। ଆମର ଭେଣ୍ଡିର ପତର ବି ଚାର ପତର ପାଞ୍ଚ ପତର ଲେଖା ହେଲାନ ବୋଲେ ଆମେ ଭେଣ୍ଡି କେ କୁଡ଼ା ତୁଷା ତ। ଆରୁ ଆମର ଭେଣ୍ଡି କେ କୁଡ଼ା ତୁଷା କରବାର 8-9 ଦିନ ହେଇଯିବା ବାଗିର ଲାଗୁଛେ। କେନ୍ ଲାଗି କି ଆମେ ପଲଟ ପଲଟ ହିସାବେ କୁଡ଼ା ତୁଷା କରିଛୁ। ଆରୁ ଆମେ ଭେଣ୍ଡି ଚାଷ କରିଛୁ, ପୁରା 60 ଡିସମିଲ ରେ କରିଛୁ। ଆଉ ଭେଣ୍ଡି କିନି ଚାର ପାଞ୍ଚ ପକେଟ। ଆରୁ ଆମେ ଦୁଇଟା ଭେରାଇଟି ଭେଣ୍ଡି ଜଗେଇଛୁ, ଯେନ୍ଟା ହେଲା ସିଜେଣ୍ଟାର ଦିବା ଆଉ ଗୁଟେ ହେଲା ସୁଭଦ୍ରା। ଆରୁ ଇ ଭେଣ୍ଡି କେ କୁଡ଼ା ତୁଷା କରି ସାରିଲା ପରେ ଆମେ ଗାର କରମୁ ଆଉ କେଁ କେଁ ସାର ଦେମୁ ସେଟା ବି ବତାମି ହେଲା। ବାକି କିଛି ଦିନ ପରେ ଆମର ଭେଣ୍ଡିର ବହୁତ ସାରା ଲଟା ହେଇଥିଲା କିନି, ଏଇଟା ସବୁ ଗୁଟେ ହାର୍ବିସାଇଡ୍ ଟେ ମାରିଦେନୁ ଯେ କିନି ସବୁ ଲଟା ପୁରା ଗାୟବ। ଆରୁ ତୁମେ ମାନେ ବି ହେ ହାର୍ବିସାଇଡ୍ ମାରବା ବୋଲେ କିନି ତାଡ଼କା ସୁପର ମାରବା, ଯେନ୍ଟା କି ବହୁତ ବଢ଼ିଆ। ଭେଣ୍ଡି ପତର ଦେଖି ପାରୁଥିବ କେନ୍ ହିସାବେ ଲସ୍ ଲସେଇ କରି ହେଇଗଲାନ ଯେ, ଲେକିନ୍ ଏଇଟା ଭେଣ୍ଡି କେ ପୁରା 22 ଦିନ ହେଇଛେ। ଆଉ ତୁମର ଆଡ଼େ ବି ହେନ୍ତା ଯଦି ଗୁଣିଆ ଗୁଣିଆ ଲାଗୁଛନ୍ ବୋଲେ ହେଟା ୟେଲୋ ଷ୍ଟିକ୍ ଗୁଟେ ଗୁଟେ ଲଗେଇଦବ, ଯେନ୍ଟା କି ବଢ଼ିଆ ଲଟକି ଯାଏସନ୍। ବାକି ଗାଇସ୍, ତୁମର ଏରିଆରେ କେନ୍ କେନ୍ ଭେଣ୍ଡି ଜଗଉଛନ୍ ନା କେନ୍ କେନ୍ ଭେଣ୍ଡି ଭଲ୍ ବାହାରିଛି, ସେ ଟିକେ କମେଣ୍ଟ ରେ ବତାବେ। ଆରୁ ଆଜିର ଭିଡିଓ ବହୁତ ଛୋଟ ଭିଡିଓଟେ, କେନ୍ ହେଲା କି ଏଇଟା ଗୁଟେ ଇଣ୍ଟ୍ରୋ ଟାଇପ୍ ଭିଡିଓଟେ, ଆଉ ବାକି ଭିଡିଓରେ ଆମେ ବଡ଼ ଲମ୍ବା ଲମ୍ବା ଭିଡିଓ ମାନେ ଆନମା, ମେଡିସିନ ମାନେ ବତାମା, ଯେନ୍ଟା କି ତୁମେ ଯେତ୍କି ଜାନିଛ ମତେ ବତାବ, ଆଉ ମୁଇଁ ଯେତ୍କି ଜାନିଛେ ମୁଇଁ ତମକୁ ବତାମି। ଆରୁ ସୁରଜ ପଦମପୁର ବ୍ଲଗ ଚ୍ୟାନେଲ କେ ତୁମେ ସବସ୍କ୍ରାଇବ କରିଦିଅ, ଲାଇକ୍ କର, କମେଣ୍ଟ କରବାଟା ଟିକେ ନାଇଁ ଛାଡ଼ବ। ଆରୁ ପୁରା ମୁଇଁ ଭେଣ୍ଡିର ଜର୍ଣ୍ଣି ଦେଖାମି।